ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ସ୍ୱାଗତ। ଆର୍ ଇହାଛେନି ଇଟା ସକାଲର୍ 6:30 ହେଇଛେ, ଆର୍ ରବିବାର୍ ଦିନ୍ ଏ। ଆର୍ ମୁଇଁ ଇହାଦେ ସବୁ କବାର୍ ବାସି କବାର୍ ସବୁ ସାରି କରି କିନି ଗଧା ପଧା ସବୁ ରେଡ଼ି। ଇହାଛେନି ଟିଫିନ୍ ପଥର୍ ବନାମା, ଖାଏମା, ତାର୍ ପରେ ଭ୍ଲଗ୍ଟା ଷ୍ଟାର୍ଟ କର୍ମା। ଠିକ୍ ଅଛେ ଫ୍ରେଣ୍ଡସ୍, କଣ୍ଟିନ୍ୟୁ କରୁନ୍। ଆର୍ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର୍, ସବସ୍କ୍ରାଇବ୍ କରିନେବେ। ହଁ, ଠିକ୍ ଅଛେ ଫ୍ରେଣ୍ଡସ୍, ଇହାଛେନି କିନି ଇଟା ଆମେ କିନି ଚକେଲ୍ କର୍ମା। ଦେଖୁନ୍, ହେଟା ମୁଇଁ ମିଶନ୍‌କେ ହେଟା ଚକେଲ୍ ଦଉଛେଁ। ଖାଉଛେ ମିଶନ୍, ପଢ଼ିଯିବା ବେଲେ ସକାଲୁ ଖାଏସି, ବାକି ଲୁକେ ସୁସ୍ତା ହେଲେ ବି ଚଲସି। ବେଲେ ସେଥିର୍ ଲାଗି ବୋଲିକିରି ହେଟା ଯେନ୍ଟା ହଉ ଗୁଟେ କଲେଜ୍ ଆଗ ବୋଲିକିରି। ଆର୍ ଚକେଲ୍ଟା ଦେଖୁନ୍ କେତେ ବଢ଼ିଆ ହେଲା। ଚକେଲ୍ଟା ବନେଇ ନେମା, ତାର୍ ପରେ ଖୁଆଖୁଇ, ତାର୍ ପରେ ରନ୍ଧା ବଢ଼ା କର୍ମା। ଆଏଜ୍ ତ ରବିବାର୍ ଏ, ରବିବାର୍ ଏ ବେଲେ କାଁ କର୍ମା? ଯେତେ ପଢ଼ ପଢ଼ ବଏଲେ ବି ଏକ୍ଜାମ୍ ମାନେ ଅଛେ, ଛୁଆମାନେ ପଢ଼ବାର୍ ନାଇଁ, କିଛି ନାଇଁ। ଯେତେ କହେଲେ ବେଲେ ସେଟା ଗୁଟେ ମୋବାଇଲ୍ ଦେଖୁଛେ, ନାଇଁ ମାନବାର୍। ମୁଇଁ ଫେର୍ କହୁଛେଁ, ବାରମ୍ବାର କହୁଛେଁ, କହି କହି ପୁରା ଅଥା ଲାଗିଗଲାନ। ସେ ମୋବାଇଲ୍‌ଟା ଛାଡ଼ବାର୍ ନାଇଁ। କାଁ କର୍ମା, ଏନ୍ତା ହଉଛେ ବୋଲି ଛୁଆକର୍ନୁ। ବେଲେ ଘରେ ରଖିକରି ଲାଭ୍ ନାଇଁନ, ହଷ୍ଟେଲ୍‌ନୁ ଛାଡ଼ି ଆଏଲେ ତାପରେ ଠିକ୍ ହେବା। ଇହାଛେନି ହେଟା ମୁଇଁ ବରିଟା ଦେଇ ଦଉଛେଁ। ଏଟା ଦାଏଲ୍ ତ ମୋର୍ ହେଲାନ, ଦାଏଲ୍ ପରଝି ନେଲି। ଇଟା କିନି କଞ୍ଚା ମୁଗ୍ ଦାଏଲ୍ ଏ, କଞ୍ଚା ମୁଗ୍ ଦାଏଲ୍ ଏ, ଆରୁ ଦାଏଲ୍‌ଟା ପରଝି ନେମି। ଆମେ ତ ଦୁଇ ଜଣ ଖାଏମୁ ନ, ହେ ଚକେଲ୍ ନାଇଁ ଖାଇଥାଇ ତାର୍ ବାପା, ସେଥିର୍ ଲାଗି କିନି ହେଟା ଚକେଲ୍ ଦେଇଦେଲି। ଆଉ ତାର୍ ପରେ ହେଟା ମୁଇଁ ବରିଟା ଭାଜି ନଉଛେଁ। ଏଟା ବହଲ୍ କଢ଼ ରାନ୍ଧିଦେମା, ଦାଏଲ୍ ବହଲ୍ କଢ଼ ଆର୍ ବନ୍ଧାକୋବି ଭାଜ୍ମି। ଆର୍ ଭୁଜି ଖାଇ ଯିବେ ଦୁହି ବାପ୍ ପୁଅ, ଗୁଟେ ଗୁଟେ ଜାଗାକେ ଯିବେ। ନାହେଲେ ଆଜ୍ ସଣ୍ଡେ ସ୍ପେସିଆଲ୍ କର୍ମା ବୋଲୁଥିଲା, ହେଲେ କିନି କିଛି ନାଇଁ, ଗଲେନ ଆରୁ କାଁ କର୍ମା ଏକ୍ଲା ଲାଗି। ବେଲେ ସେଥିର୍ ଲାଗି ବୋଲି ଦେଖୁନ୍ ମୁଇଁ ଏଟା ପାତଲ୍‌ଘଣ୍ଟା ଆଉ ଇଟା ଭାଜି ଦଉଛେଁ। ତାର୍ ପରେ ଏଟା ବହଲ୍ କଢ଼ ଦେଇଦେମି, ତାପରେ ବରି ଦେଇଦେମି। ହେନ୍ତା କରି ଆମେ ରାନ୍ଧସୁଁ। ଇଠାନେ ବହଲ୍ କଢ଼ ମିଲୁଛେ, ଅଧା ଜାଗାରେ ନାଇଁ ମିଲେ। ଇଟା ଡେଲି, ଇଟା ଲଗାତର୍ 3-4 ଦିନ୍ ହେଲାନ ବହଲ୍ କଢ଼ ମୁଇଁ ରାନ୍ଧୁଛେଁ। ବେଲେ ସବୁ ମଗନା ପେହଲାଟା ନାଇଁ ଘିନି ଗଲେ, ଘିନ୍ଲାଟା ନେସି। ଆର୍ ଇହାଛେନି ହେଟା ମୁଇଁ ଦେଖୁନ୍ ମୋର୍ଟା ହେଇଗଲା। ହେଟା ବରି ସେନ୍ତା ଭିଜ୍ବା ବୋଲିକିରି ପାଏନ୍ ଟିକେ ଦେଇନେଲି, ନାହେଲେ ହେଟା ବହଲ୍ କଢ଼ ତ ଟିକେ ସନ୍ତଲି ନେଲେ ବି ସିଝିଯିବା। ହେଟା କାଣା ଫୁଲ୍ ବାଗିର୍ଟା। ଆର୍ ବନ୍ଧାକୋବିକେ ଇହାଦେ ଭାଜି ନେମି। ଦେଖୁନ୍ ଘାଏକେ ହେଇଗଲା ମୋର୍ଟା, କେତେ ସୁନ୍ଦର୍ ହେଇଗଲା। ଆର୍ ଇହାଦେ ପାତଲ୍‌ଘଣ୍ଟା, ଉଇଲ୍ ପାତଲ୍‌ଘଣ୍ଟାକେ ମୁଇଁ ଭାଜି ନଉଛେଁ। ହେଟା ଟିକେ ହେଇଯିବାକେ କିନି ବନ୍ଧାକୋବି ସବୁକେ ମୁଇଁ ରୁକିଦେମି। ଦେଖୁନ୍। ଆଉ ତାପରେ କିନି ଘାଣ୍ଟି ଦେମି ମୁଇଁ। ପାଏନ୍ ଟିକେ ଦେଇଦେମି ହେତି, ପାଏନ୍, ସରି, ପାଏନ୍ ନାଇଁ ଦିଏ। ହେଥିରେ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ଦେମି, ଗରମ୍ ମସଲା ଗୁଣ୍ଡ, ଜିରା ପାଉଡର୍, ଧନିଆ ପାଉଡର୍ ସବୁ ଟିକେ ଟିକେ ଦେଇଦେମି। ଆର୍ ତାପରେ ହେଟା ଥାଲି ଗୁଟେ ଢାପିଦେମା। ସବୁ ଗୁଣ୍ଡ ଦେଖୁନ୍ ଟିକେ ଟିକେ ଦେଲି, ଜଷ୍ଟ୍ ଜହ ନାଇଁ ଦେ, ଭଜା ଜହ ଦେଲେ କିନି ଭଲ୍ ଲାଗ୍ବା, ତରକାରୀ ହେଲେ କେନୁ। ବେଲେ ହେଟା ଢାପି ଢୁପା ନେମି, ଆର୍ ଲୋ ଫ୍ଲେମ୍ କରିନେମି। ଟିକେ ଲେଟ୍ ଲାଗ୍ବା ସିଝବାର୍, ଟିକେ ଲେଟ୍ ଲାଗ୍ବା, ସୁସ୍ତିଆ ହେବା ବେଲେ ଲେଟ୍ ଲାଗ୍ବା। କେତେ ବଢ଼ିଆ ହେଲା ଯେ ଦେଖୁନ୍, ଭଲ୍ ଲାଗ୍ସି ଏନ୍ତା କଲେ, ମତେ ବହୁତ୍ ପସନ୍ଦ। ଆର୍ ସେ ଦୁହି ବାପ୍ ପୁଅ ପସନ୍ଦ ନାଇଁ କରନ୍, ସେମାନେ ତ ଯାଇଛନ୍ ବିହାଘର୍, ଆର୍ ହେଥିର୍ ଲାଗି ଆମେ ଏନ୍ତାଟା ରାନ୍ଧଲୁ। ବୋଲସନ୍ ଫେର୍ ନାଇଁ ଖାଏ, ମୁଇଁ ଆର୍ ତାର୍ ମାମା ଏକ୍ଲା ନୁ ଖାଏମୁ। ଦେଖୁନ୍, କରେଇ ହେଇଥିଲା କେତେ ହେଇଗଲାନ, ପଛକେ ଆର୍ ବି କମ୍ ହେଇଯିବା, ଅତି କମ୍ ହେଇଯିବା। ଆର୍ ଇହାଛେନି କିନି ରବିବାର୍ ଆମର୍ଟା ତ 8 ଦିନେ ଥରେ ରବିବାର୍ ବଜାରୁ ଆନ୍ସୁଁ ସବୁ ତୁନ୍ ଶାଗ୍। ବେଲେ ବଜାରୁ ଇଟା ଆନି ସାଏଲୁନ। ଦେଖୁନ୍, ଏଟା ଗୋଲସନ୍ ଆମର୍ ମିକ୍ସଚର୍ ଭରୁଛେ, ମିକ୍ସଚର୍‌କେ ଭରୁଛେ। ଆରୁ ଇହାଛେନି ମୁଇଁ ଯେ ସବୁ ତୁନ୍ ଶାଗ୍ ନି, ମୁଇଁ ହେଟା ସବୁ ତୁନ୍ ଶାଗ୍ ରଖାରେ ମୁଇଁ ଯୁଗୁରେଇ ଦଉଛେଁ। ଝୁଲେର୍, ପାତଲ୍‌ଘଣ୍ଟା, ମୁଇଁ ବାଏଗନ୍ ନାଇଁ ଆନବ ବୋଲିଛେଁ, ଖୁଜଉଛେ ଦିହି ମୁଡ଼୍ ବେଲେ କିନି ବାଏଗନ୍ ନାଇଁ ଖାଏବ ବୋଲିକିରି ମନା କରିଛନ୍ ବେଲେ ବାଏଗନ୍‌ଟା ନାଇଁ ଆନି। ଆରୁ ଫୁଲକୋବି ଆନିଛନ୍, ବନ୍ଧାକୋବି ବି ନାଇଁ ଆନି, ନାଇଁ ଆନବ ବୋଲିଥିଲି, ବନ୍ଧାକୋବି ତ ଅଛେ ତାଲି। ଆର୍ ଉଇଲ୍ ଆଲୁ, ପୁଟଲ୍, ଝୁଲେର୍ ପୁଟଲ୍, ଚଟନି ପତର୍, ଏନ୍ତା ତ କଞ୍ଚା ମିର୍ଚା, ଅଦା, ଲେସୁନ୍, ଶୁଖା ମିର୍ଚା, ହେଟା ସବୁ ଶୁଖା ସାମାନ୍ ସବୁ ହେଟା ମୁଇଁ ଆନିଛନ୍। ଆର୍ ସବୁ ମୁଇଁ କିନି ବାରି ବାରି ମୁଇଁ ଯେନୁ ଥୁଇବାର୍ କଥା ଥୁଇନେସି ବୋଲଛେଁ। ଆର୍ ଆମର୍ ନୁନି ଇଟା ଆସିଛେ ତୃଷ୍ଣା, ଏଟା ଦେଖୁନ୍ ନାଚୁଛେ, କେତେ ବଢ଼ିଆ କରି ନାଚୁଛେ। ଜାଣା ବୁଝିଥିବା କାଣା କରବା, ସାନ୍ ହେଇଛେ କିନି। ପାଞ୍ଜଲ ବଜେଇ ନେ। ହଁ। ଆରେ, ଆରେ। ଏ ପାଞ୍ଜଲ ବଜେଇ ନେ, ପାଞ୍ଜଲ ବଜେଇ ନେ, ପାଞ୍ଜଲ, ପାଞ୍ଜଲ, ପାଞ୍ଜଲ ବଜେଇ ନେ। ପାଞ୍ଜଲ ବଜା। ହଁ। ଆରେ। ମୋର୍ ଆଡ଼େ ଦେଖିକରି ପାଞ୍ଜଲ ବଜା, ଗୁଡ଼ୁମ୍ ଗୁଡ଼ୁମ୍। ଦେ, ଦେ। ନା ଜାନେ। ନା। ନାଇଁ ବୁଲତି, ନାଇଁ। ନାଇଁ। କିଏ, କିଏ? ତୋର୍ ବେବି ଆକେ ଦେଖ। ହଁ, ଖାଇନେ, ଖାଇନେ, ହଁ, ହଁ, ହଁ। ହଁ, ନା, ହେ ଜାର୍ ଧରିକିରି ନା। ମୁଢ଼ି ଜାର୍ କେ। ହଁ, ନା। ମୋର୍ ଆଡ଼େ ଦେ। ଏ, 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 ନିନି ରେ, ଏ ନିନି। ଏ, କିଏ କିଏ ଗାଲି ଲାଗଲେ କହିନି। କିଏ କିଏ ଗାଲି ଲାଗଲେ କହିନି ତୋର୍ ଡାଡି କେ। କିଏ କିଏ ଲାଗଲେ ପୁତା? ବବା। ଆରୁ? ଆରୁ? କାକି। ଓ, ତମର ମା। ଆର୍ କିଏ? ବବା ଆରୁ? କେନ୍ଥି ଲାଗଲେ ବବା? ଆର୍ କିଏ କିଏ, କେନ୍ତା କି ଲାଗଲେ ବେଟା? ଏବୋ ବେଲେ। ହଁ, ଆରୁ? ଯିବୁ? କେନ୍ ମାମୁଁ ତୋତେ ବୁଲିବାକୁ ବୋଇଲେ? କେନ୍ ମାମୁଁ କହିଲେ? ମାଗୋ। ଆରୁ ରହ ତ ରହ। ଆର୍ ଲାଡୁ ଘରକେ ଯିବୁ? ଲାଡୁ ଫୋନ୍ କଲେ? ଆଏ ତ। ନେ ଆଇଲେ ବଲ, ଲୋକ୍ ନେ ବାଟ ବାଟ ବଲ। ହଁ, ଥିଲେ। ନାଇଁ, ନାଇଁ, ସିଆଡ଼ୁ ଯେତେ ଲାଉନ୍ ଥିଲେ। ହଏ, ଚାର୍ ଲୋକ୍, ଦୁଇ ଲୋକ୍ ବାଣ୍ଟିଲେ, ସେନ। ଇହାଛେନି ଇଟା କିନି ଗୁଡ୍ ଇଭିନିଂ, ଇଟା ବେଲେ ବେଲେ ଟାଇମ୍ 5 ବାଜଲାନ। ଆର୍ ଇହାଛେନି କିନି ବୋଲସନ୍। ତାପରେ ଇଟା ମୁଇଁ ମ୍ୟାଗି କର୍ମି ବୋଲଛେ ଆର୍ କହୁଛେ। ଆରୁ ଇଟା କହୁଛେ ବେଲେ କିନି ଆର୍ ମୋର୍ ମୋର୍ ଘାଣ୍ଟମି ବୋଲଛେ ଆର୍ ହେଟା ସବୁ ଧୋଇଛେ। ହେନ୍ତା କଇନି ବିଲେଇନି ବୋଲଛେ, ହେଥିରେ ଫେର୍ କିଛି ନାଇଁ ଦିଆର୍ ଖାଏବା ପୁରା, ଖାଲି ହେଟା ଦେବା, ସିଝେଇ ନେବା, ତେଲ୍ ଟିକେ ଆର୍ ହଲ୍ଦି ଟିକେ ଦେଇନେବା। ଆର୍ ଦେଖୁନ୍ ଆମର୍ ବାବୁ ଟୁଣେ କେନ୍ତା କରି ଘିଚି ନେଲା ଜରିକେ, ଆରୁ କାଁ ବଲବି ରେ ବୋଇଲି ବେଲକେ, ମୁଇଁ ଖାଏମି ଆର୍ କିଏ କାଁ ବଲବା, ଖାଇନେମି ଆର୍ କଢ଼େଇକେ ତ ଧୁଇନେମି, ମାଜିନେମି ବଲୁଛେ ଆରୁ କହୁଛେ। ଆର୍ ଇହାଛେନି ମିଶନ୍ ଯେ ଅଟାର୍ ଚକିଲ୍ ଖାଏବା ଯେ ସେଥିର୍ ଲାଗି କିନି ହେଟା ଚକିଲ୍ କରୁଛେ। କାଁ କର୍ମା ଦେଖୁନ୍ ଅଟାର୍ ଚକିଲ୍। ଆର୍ ତାର୍ ମାମା ଲାଗି ଫିର୍ ମୁଇଁ ହେଟା ମ୍ୟାଗି ଅଲଗା ଘାଣ୍ଟୁଛେଁ, ହେଟା ସିଝେଇ ନେଇଛେଁ। ଆଉ ଇଟା ମିଶନ୍ ଚକିଲ୍ ଖାଏବା। ଇଟା ଜଣେ କିନି ଆମର୍ ବୋଲସନ୍ ମୁଇଁ ମ୍ୟାଗି ଖାଏମି ବଏଲା, ଆର୍ ମିଶନ୍ ଯେ କିନି ମୁଇଁ ଅଟା ଚକିଲ୍ ଖାଏମି ବଏଲା, ଆର୍ ତାର୍ ମାମା ଫେର୍ ମ୍ୟାଗି ଖାଏମି ବଏଲେ ଯେ ହେଟା ମ୍ୟାଗି ଫେର୍ ହେଟା ତାକର୍ ଲାଗି ଘାଣ୍ଟୁଛେଁ ଅଲଗେ, ସେ ତାର୍ଟା ଅଲଗେ, ଆର୍ ତାକର୍ଟା ଅଲଗେ। ଆରୁ ଇଟା ଚକିଲ୍ଟା ମିଶନ୍, ଆର୍ ଆମେ କିନି ଦୁହି ଜଣ ଆମେ ଭାତ୍ ଖାଏମୁ, ସକାଲର୍ ଭାତ୍ ରହିଯାଇଛେ, ସକାଲର୍ କାକର୍ ଭାତ୍ ରହିଯାଇଛେ ବେଲେ ଆମେ ଦୁହି ଜଣ ଖାଇନେମୁ। ଆର୍ କାଁ କର୍ମା ବେଲେ ଇଟା ତାର୍ ମାମା ଲାଗି ଇଟା ଘାଣ୍ଟି ଦଉଛେଁ, ମ୍ୟାଗି ଆର୍ ଚାଉମିନ୍ କେ ମିଶେଇ ଦେଇଛେଁ ଆର୍ ଘାଣ୍ଟି ଦଉଛେଁ। ମ୍ୟାଗି ଟିକେ କମ୍ ହେଲା ବେଲେ କିନି ଚାଉମିନ୍ ଟିକେ ଫେର୍ ମିଶେଇ ନେଇଛେଁ। ଆର୍ ଦେଖୁନ୍ ଘାଣ୍ଟି ନେଲି କେତେ ବଢ଼ିଆ ହେଲା। ଆମେ ରାତି ଇଟା ଏନ୍ତା କରି ଖାଏମୁ ଆଜକା। ଆର୍ ଭାତ୍ ରହିଯାଇଛେ କେତେଟେ ବେଲେ, ଆମେ ଦୁହି ଜଣ ଖାଏମୁ, ଇଟା ପଖାଲ୍ ଖାଇନେମୁ। ସକାଲର୍ଟା ବିହାଘର୍ ମାନେ ପଲେଇ ଗଲେ ବେଲେ କିନି ସବୁ ଭାତ୍ ରହିଗଲା। ବେଲେ କିନି ମୁଇଁ ଆମର୍ ଲାଗି ଏଟା ବରି ତୁନ୍ ରାନ୍ଧୁଛେଁ ଦେଖୁନ୍। ବରି ରାନ୍ଧମି ଆର୍ ଅଣ୍ଡା ଭାଜ୍ମି, ସେଥିରେ ଖାଏମୁ। ଆରୁ ମୂଲା, କାଙ୍କିର୍ କେଁକଡ଼ା ଆନିଛନ୍, ସେଥି ଖାଇନେମା କାଟିକରି। ଦେଖୁନ୍, ବରିଟା ହେଇଗଲା। ଏନ୍ତା ବରି ତ ଆମର୍ ପୁରା ଇଟା ଏ। ହେଥିରେ ଜାଣା ଲଗାଲେ ପଛେ ନାଇଁ ଖାନା, ନାଇଁ ଲଗାଲେ କିଛି ଖାଏବେ। ଆର୍ ଇହାଚିନି କିନି ମୁଇଁ ଅଣ୍ଡାଟା ହେଟା ଆମଲେଟ୍ କରିଦେମି। ହେଟା ଟିକେ ଭାଜି ନେମି ଆର୍ ଗୁଲି ନେମି, ତାପରେ ଆମଲେଟ୍ କରିନେମି। ହେଟା ଭାଜି ଦେଲିନ, ଆର୍ ହେଥିରେ ହେନ୍ତାକରି ଟିକେ ଗୁଲି ଦେମି, ବଢ଼ିଆ ହେସି ଏନ୍ତାକରି ଗୁଲିଲେ। ଆର୍ ଚକେଲ୍ କରିନେମି, ତାପରେ ପଖାଲ୍ ଭାତ୍ ଖାଇନେମୁ, ସରିଲା ଆମର୍ ରାତିର୍ କାମ୍। ଆଉ କାଣା, ଭାତ୍ ପଖାଲ୍ କାଁ କରବେ? ହେଥିର୍ ଲାଗି ଜଣେ ଜଣେ ଏନ୍ତା ସେନ୍ତା ବୋଲି ବସ୍ଲେ ବେଲେ କିନି ଆର୍ ଭାତ୍ ନାଇଁ ରାନ୍ଧି, ନାହେଲେ ଭାତ୍ ବି ରାନ୍ଧି। ଠିକ୍ ଅଛେ ଫ୍ରେଣ୍ଡ, thank you, bye. ଫେର୍ ଗୁଟେ କିନି ଆମେ ନ୍ୟୁ ଭିଡ଼ିଓରେ କିନି କଥା ଲାଗ୍ମା।